ନାହିଁ ନାହିଁ ନେ ଚାଲିଛେ ଜିଲ୍ଲା ମୁଖ୍ୟ ହସ୍ପିଟାଲ। ଆମେ କହୁଛୁଁ କଳାହାଣ୍ଡି ଜିଲ୍ଲା ହେଡକ୍ୱାର୍ଟର ହସ୍ପିଟାଲର କଥା। ଫି ଦିନ ଇ ମେଡିକାଲ ଉପରେ ହଜାର ହଜାର ଲୋକ୍ ଭରସା କରୁଛନ୍। ହେଲେ ନା ସଫିସିଏଣ୍ଟ ଡାକ୍ତର ଅଛନ୍ କି ଲୋକମାନକେ ଭଲ୍ ଟ୍ରିଟମେଣ୍ଟ ମିଲି ପାରୁଛେ। ଆଏଜ୍ ଭି ଲୁକେ ବଲାଙ୍ଗୀର ଆର୍ ବୁର୍ଲା ରେଫର ହେଉଛନ୍। ଶହୀଦ ରେଣ୍ଡୋ ମାଝୀ ମେଡିକାଲ କଲେଜ ବନବାର ଉତାରୁ ଲୋକ୍ କେତନି ଖୁସ୍ ଥିଲେ, ହେଲେ ଆଏଜ୍ ତକ୍ କେହେନ୍ସି ରକମର ଲାଭ ଲୁକେ ନାଇଁ ପାଇ। 609 ଡାକ୍ତର ବଦଲେ ଅଛନ୍ ମାତ୍ର 198 ଡାକ୍ତର। ମେଡିକାଲ କଲେଜ ଘୋଷଣା ହେଇ ମେଡିକାଲକେ ତାର୍ ଅଣ୍ଡରକେ ନିଆଗଲା। ଅଧା କାମ ସାରି ନୂଆ ବିଲ୍ଡିଂ ଉଦ୍ଘାଟନ ହେଲା, ହେଲେ ଏଭେ ତକ୍ ଚାର୍ ମହଲା କୁଠାର ଗୁଟେ ଫ୍ଲୋର ହିଁ କାମେ ଲାଗିଛେ। ଯେତେବେଳେ କଳାହାଣ୍ଡିରେ ରେଣ୍ଡୋ ମାଝୀ ମେଡିକାଲ କଲେଜ ହେଲା, ସେତେବେଳେ କି ଆମର କଳାହାଣ୍ଡିରେ ଗୋଟେ ଖୁସିର ଲହରୀ ଖେଳି ଯାଇଥିଲା। କିନ୍ତୁ ଆଜି ଯଦି ଦେଖିବେ ଆପଣ ମାନେ, ଯେନ୍ ହିସାବରେ କଳାହାଣ୍ଡିରେ 609 ଡକ୍ଟର ଦରକାର, ଆଜି ସେନେ ଅଛନ୍ 198 ଡକ୍ଟର। ତ କେନ୍ ଭରସାରେ ଆଜି ଅଞ୍ଚଳବାସୀ ଅଛନ୍, ଆପଣ ଭାବନ୍। କଳାହାଣ୍ଡିରୁ ହଜାର ହଜାର ସଂଖ୍ୟାରେ ଯେନ୍ ପେସେଣ୍ଟ ମାନେ ରେଫର କରା ହଉଥିଲା, ବାହାରକେ ଯିବାର ପଡୁଥିଲା, କମ ସେ କମ ନିୟରେଷ୍ଟ ଗୁଟେ ମେଡିକାଲ କଲେଜ ହେଲା ବେଲେ ବହୁତ ଫେସିଲିଟି ହେବା ବୋଲିକି। ଆର୍ ତାର ସାଙ୍ଗେ ସାଙ୍ଗେ ଆମେ ଦେଖିଛୁଁ ଯେ ମେଡିକାଲର ଇନଫ୍ରାଷ୍ଟ୍ରକ୍ଚର ଚେଞ୍ଜ ହେଲା, ବଟ୍ ମେସିନାରୀ, ଲକ୍ଷ ଲକ୍ଷ ଟଙ୍କାର ମେସିନାରୀ ବି ଆସଲା, ମାତ୍ର ଆଜି ବି କୁଡ଼ ଖାଇକରି ପଡ଼ିଛେ ଏନେ। ଜିଲ୍ଲା ସ୍ତରରେ ଯଦି ଦେଖିବା, ଡାକ୍ତରମାନଙ୍କର ଯୋଉ ଷ୍ଟ୍ରେନ୍ଥ, ସେଇଟା ଆମର 609ଟା ଆମର ଅଛି, ପୋଷ୍ଟ ଅଛି। ସେ ଭିତରୁ ବର୍ତ୍ତମାନ 198 ପୋଷ୍ଟ ଇଏ ଅଛନ୍ତି, ବାକି ସବୁ ଖାଲି ଅଛି। ମୁଖ୍ୟ ଅସୁବିଧା ବେଲେ ଏଇ ଡାକ୍ତରଙ୍କର ମାନେ କମ ସଂଖ୍ୟା। ଦ୍ୱିତୀୟରେ ଆମର ଯୋଉ ନୂଆ ବିଲ୍ଡିଂ ହେଇଛି, 100 ଯୋଉ ବେଡେଡ୍ ବିଲ୍ଡିଂ ହେଇଛି, ସେଥିପାଇଁ ଆଉ ଗୋଟେ କାମଚଳା ଗୋଟେ ଜାଗାରେ ଆମର ମେଡିସିନ ୱାର୍ଡ ଚାଲିଛି, ସେଟା ଯଦି ସିଫ୍ଟ ହେଇପାରନ୍ତା। ମାନେ ଆମର ଗୋଟେ ଖାଲି ଇଲେକ୍ଟ୍ରିକାଲ ପ୍ରୋବ୍ଲେମ ପାଇଁ ଆମେ ବାରମ୍ବାର ଲେଖୁଛୁ ବିଭାଗୀୟ ଅଧିକାରୀମାନଙ୍କୁ, କିନ୍ତୁ ଏବେ ପର୍ଯ୍ୟନ୍ତ ତାହା ହେଇପାରୁନାହିଁ। ସେନ୍ତା ଝାରସୁଗୁଡ଼ା ଜିଲ୍ଲାର କିର୍ମିରା ସିଏଚସି, ଇନେ ନାଇନ ସଫିସିଏଣ୍ଟ ଡାକ୍ତର। ହପ୍ତାକେ 2 ଦିନ ମେଡିସିନ ସ୍ପେଶାଲିଷ୍ଟ ଇନକେ ଆସୁଛନ୍। କିଛି ଝନ୍ ଏମବିବିଏସ୍ ଡାକ୍ତରମାନକର ଭରସା ନେଇ ମେଡିକାଲ। ସେନ୍ତା ମେଡିକାଲରେ ନର୍ସ ନାଇନ। 15 ବେଡ୍ ଥିବାର ଇ ମେଡିକାଲରେ ଟ୍ରିଟମେଣ୍ଟ ଆର୍ ମେସିନ ପାତି ନାଇଁ ହେଉଥିବାର ଲାଗି ଲୋକମାନେ କେତନି ହଇରାଣ ହେଉଛନ୍। ଆଘନୁ ଇନେ ବେଡ୍ ସଂଖ୍ୟା ବଢ଼ାବାର ଲାଗି ଘୋଷଣା ହେଇଥିଲେ ବି ଏଭେ ତକ୍ କାମ ମୂଲ ନୁହେଁ ହୁଏ। ବ୍ଲକର ଉପାନ୍ତ ଏରିଆନୁ ଲୋକ୍ ଟ୍ରିଟମେଣ୍ଟ ଲାଗି ଆସିକରି କେତନି ହଇରାଣ ହେଉଛନ୍। ବାଧ୍ୟ ହେଇ ସଭେ ଝାରସୁଗୁଡ଼ା ଯାଇକରି ଖର୍ଚ୍ଚା ନେ ପଡୁଛନ୍। ଇ ବାବଦେ ଆମେ ଡାକ୍ତରଖାନାର ଚାର୍ଜ ନେ ଥିବାର ମୁଖିଆଙ୍କୁ ଯୋଗାଯୋଗ କରିଥିଲେ ଭିଲ୍ କ୍ୟାମେରା ଆଘେ ପ୍ରତିକ୍ରିୟା ଦେବାର୍କେ ସେ ମନା କରିଛନ୍। ଖାଲି ଗୁଟେ ମେଡିସିନ ସ୍ପେଶାଲିଷ୍ଟ ଅଛନ୍, ଆଉ କିଛି ସ୍ପେଶାଲିଷ୍ଟ ନିନ। ଯେନ୍ଟା ଇଟା ଗୁଟେ ସିଏଚସି ଏ, ସିଏଚସି ମେଡିକାଲ ଅନୁସାରେ ଇନେ ମାନେ ଅର୍ଥୋପେଡିକ ଟେ ହେଲା, ଗାଇନିକ ଟେ ହେଲା, ଚାଇଲ୍ଡ ସ୍ପେଶାଲିଷ୍ଟ ଟେ ହେଲା, ଏସବୁ ରହବାର କଥା। କିନ୍ତୁ କିଛି ନି, ଖାଲି ଗୁଟେ ମେଡିସିନ ସ୍ପେଶାଲିଷ୍ଟ ଅଛନ୍, ଆଉ ବାକି ନର୍ମାଲ ଡକ୍ଟର ଅଛନ୍। ସେ ମେଡିସିନ ସ୍ପେଶାଲିଷ୍ଟ ଲାଗି ଲୋକ୍ ଆଉଛନ୍ କିଛି, ଆଉ ଗାଇନିକ ବାକି ରହିଲେ ଆଉ ଟିକେ ବେଶୀ ଲୋକ୍ ଆଏତେ। ବେଲେ ଇଟା ନେକେ ଆମକୁ ଆଉ ବି ତାର ମାନେ ସର୍ଜରୀ ହେଲା କି ଗାଇନିକ ହେଲା, ଇ ସବୁର ସ୍ପେଶାଲିଷ୍ଟ ହଉ କିମ୍ବା ଡକ୍ଟର ମାନଙ୍କୁ ଦେଲେ ବହୁତ ବଢିଆ ଭଲ ହେଇପାରତା, ଯେନ୍ଟା କି ପେସେଣ୍ଟ ମାନେ ହଇରାଣ ହଉଛନ୍। ଟ୍ରିଟମେଣ୍ଟ ମିଲବାର କଥା ବୋଇଲେ ଶୁଣନ୍ତୁ, ମେଡିସିନ ଡକ୍ଟର ତ ଅଛନ୍, ଯେନ୍ଟା କି ସେ 2 ଦିନ କି 3 ଦିନ ଯେନ୍ ଆଉଛନ୍, ତାଙ୍କର ଯେନ୍ ହିସାବରେ ଅଛେ ସେ ତ ଦେଖୁଛନ୍। ଏଟା ଆମର ବ୍ଲକ ହେଡକ୍ୱାର୍ଟର ଏ କିର୍ମିରାଟା, କିନ୍ତୁ ଆକ୍ଚୁଆଲି ଆମେ ଏଟା ହସ୍ପିଟାଲ ଏରିଆରେ ଅଛୁ। ଏଟା ଆକ୍ଚୁଆଲି ଥିଲା ଆଗରୁ ପିଏଚସିରେ ଥିଲା, କିନ୍ତୁ ଏବେ ସିଏଚସିରେ ହେଲା। ଠିକ୍ ହେ, ସିଏଚସି ହେଲା, କିଛି ମାନେ ଭଲ୍ ହେ, ବହୁତ ବଢିଆ ହେ। କିନ୍ତୁ ସିଏଚସି ହିସାବରେ ଯେନ୍ ହିସାବରେ ରହିବାର କଥା, ଯେନ୍ତା କି ବେଡ୍ରେ ହେଇଗଲା, ଓନ୍ଲି 15ଟା ବେଡ୍ ଅଛେ, ଯେନ୍ଟା କି ଆମକେ ଏଠାନେ ମେଡିକାଲ କିଛି ମାନେ ପ୍ରୋବ୍ଲେମ ବି ହେଲା, ତ ହେଲେ ଆମର ଏଠାନେ ଖାଲି ମେଡିସିନ ସ୍ପେଶାଲିଷ୍ଟ ଖାଲି ଅଛନ୍। କଳାହାଣ୍ଡିନୁ ଶୁଭମ ରୋହିଲା ଆର୍ ଝାରସୁଗୁଡ଼ାନୁ ଭାଗୀରଥି ସାହୁ, ଓଟିଭି। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ ଠାରୁ ନେଇକରି ପେପର ପ୍ଲେଟ ମେସିନ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବା ଲାଗି ଇ ନମ୍ବରକେ ଫୋନ କରୁନ୍।